ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଭଲରେ ଥାଉନ୍, ଖୁସିରେ ଥାଉନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ହଉଛେ ଆମର୍ ଗାଁର ରାସ୍ତା। ତ ଆମେ ଗାଁକେ ଯାଇଥିଲୁଁ, ତ ସେ ଟାଇମ୍ରେ ଇଟା ମୁଇଁ ଟିକେ ଭିଡ଼ିଓ କରିଦେଇଥିଲି। ତ ଚାଲୁନ୍ ଆଗକେ କଣ୍ଟିନ୍ୟୁ କରୁନ୍, କାଣା ଅଛେ ଆଜିର ବ୍ଲଗ୍ରେ। ଆଉ ଇଟା କାଣା ବୋଲି ଭାବୁଥିବେ, ଇଟା ଚୁଡ଼ା ଦେଖିକି ତ ଜାନିଥିବେ, ବାକି କାଣା କରୁଛେ ବୋଲି ଭାବୁଥିବେ। ଆଉ ମା ଯିବାର ଥିଲା ଅଯୋଧ୍ୟା, ଯାଇଛନ୍। ଆଉ ଭିଡ଼ିଓ ଦେବାରଟା ମୋର୍ ପଛେ ଇଟା, ମା ଆଗରୁ ଗଲେନ। ତ ଇଟା ମିକ୍ସଚର୍ କରବାର୍ ଲାଗି ମୁଇଁ ଚୁଡ଼ା 1 କେଜି ମିଲ୍ରୁ, ଭୁଜା ମିଲ୍ରୁ ଭଜେଇକରି ଆନିଥିଲି। ଆଉ ଇଟା ବନଉଛେଁ ଘରେ ମିକ୍ସଚର୍। ତ ମିଲ୍ରୁ ତ ଭଜେଇକରି ଆନ୍ଲା ପରେ ଯେନ୍ ବାଲି ସେଥିରେ ନାଇଁ କହୁନ, ସେଟାକେ ମାନେ କେଲେଇ କେଲେଇ କରି, ମାନେ ଛାନିଥି ଛାନି ଛାନି କେଲେଇ କେଲେଇ କରି ଅଥା ଏତ୍କି ବାଲି ଥିଲା ଯେ। ତ କେଲେଇ ସାରିଲା ପରେ ମୁଇଁ କେନ୍ତେ କରି ମିକ୍ସଚର୍ ବନାଲି କାଣା ସେଟା ଦେଖଉଛେଁ, ଦେଖୁନ୍। ଆଉ ଥରେ ଇଟା କରି ସାରିଥିଲିନ। ଆଉ ତାର୍ପରେ ଇଟା ଗୁଟେ ମୁଟା କଡ଼େଇରେ, ଡେକ୍ଚି ବୋଲୁନ୍ ତ, ଡେକ୍ଚି ଗୁଟେରେ ଇଟା ସୁର୍ଷୋ ତେଲ୍ ନେଇଛେଁ। ତ ତେଲ୍ ଗରମ୍ ହେଇ ସାରିଲା ପରେ ସେଥିରେ ମୁଇଁ ଇଟା ଦେଲି ହିଙ୍ଗୁ ଟିକେ, ଭୁସୁଙ୍ଗା ପତ୍ର ଆଉ ଜିରା ଦେଇଛେଁ, ଭାଜି ଦେସି। ଆଉ ସ୍ମେଲ୍ ବହୁତ ବଢ଼ିଆ ଆସୁଥିଲା। ଆଉ ସେଥିରେ ଇଟା ଦେଇଦେଲି ହଲ୍ଦି ଟିକେ, ଆଉ ତାରପରେ ବିଟ୍ ଲୁଣ ଟିକେ ଭଲସେ ଫେର୍ ମିଶେଇ ଦେସି। ଆଉ ସେଥିରେ ମୁଇଁ ପକେଇଦେଲି ଯେନ୍ ମିଲ୍ରୁ ଭାଜିକି ଅନା ହେଇଥିଲା ଚୁଡ଼ାକେ। ଆଉ ଚୁଡ଼ା ତ ଭାଜିଲାଟା ପୁରା କ୍ରଞ୍ଚି ଥିଲା। ତାର୍ ଉପରେ ଏଇଟା ଦେଖୁନ୍, ଚାଟ୍ ମସଲା ଟିକେ ଆଉ ସାଦା ଲୁଣ ଟିକେ ଦେଇଦେଲି। ଆଉ ଏଥିରେ ଦେଖୁନ୍, ଭଜା ଏଇଟା ବାଦାମ ଆଉ ନିମକି ଟିକେ, ଆଉ କିଛି ନାଇଁ ଦେଇ। ତ ସବୁକେ ଏଇଟା ମୁଇଁ ଭଲସେ ଟିକେ ମିଶେଇ ଦେଲି। ଆଉ ଟେଷ୍ଟ ବି ବହୁତ ବଢ଼ିଆ ଥିଲା। ତ କେନ୍ତା ହେଇଛେ ଘର୍ ଦେଖୁନ୍ ଏଇଟା ପୁରା। ଆଉ ଇଟା ଥିଲା ମା ଗଲା ଦିନର୍ ସକାଳ ଟାଇମ୍, ମାନେ ପାହାନ୍ତିଆ ଟାଇମ୍। ତ ମା ନେଇକିରି ଯିବାର୍ ଲାଗି ଏଠାନେ ଏଇଟା ପୁରୀ ଆଉ ଆଳୁ, କୁବି ଆଉ ମଟର ଭଜା କରୁଥିଲି ସକାଳୁ ସକାଳୁ ପୁରା ଏଇଟା। ତ ଏଇଟା 4 ନି ବାଜିଥିତା ଏଇ ଟାଇମ୍ରେ। ତ ଭଜା ଟିକେ ହେଇ ଆସ୍ଲାନ। ତ ଫ୍ରେଣ୍ଡସ୍, ଆଉ ଏଇଟା ହେଇଛେ ସକାଲର 4:20। ଆଉ ମୋର୍ ଭଜା ଭୁଜି କରବାଟା ସରଲାନ। ଇଆଡ଼େ ଦେଖୁନ୍, ଏଇଟା କପଡ଼ା କୁପଡ଼ି, ଏଇଟା କାଲିରଟା ସବୁ ଅଛି। ମୁଇଁ ନାଇଁ ବି ଚଉଁତିବାର୍ ତେଲ୍ ଆଜି କର୍ମିନ। ଆଉ ଦିନେ ଦିନେ ବହୁତ ଝୁମରା ଲାଗ୍ସି ବି, ଆଉ ଟାୟାର୍ଡ଼ ବି ଲାଗ୍ସି। ତ କାଲିର କାମ୍ ଅଛି ତେଲ୍ ଆଜି କର୍ମା। ଆଉ ଆଜ୍ ମା ବାହାରୁଛନ୍ ଅଯୋଧ୍ୟା, ତ ହେଥିର୍ ଲାଗି ଟିକେ ଜଲ୍ଦି ଉଠିକିରି କାମ୍ ଧନ୍ଦା ଚାଲିଛେ। ତ ଚାଲୁ ଭିତରକେ ଯାଉଁ। ତ ପରେ ସବୁ ସଙ୍କଲା ବେଟଲା କର୍ମିନ। ଆଉ ଇନେ ଦେଖୁନ୍, ଇଟା କୁବି କାଟ୍ଲାଟା ପଡ଼ିଛେ। ଆଉ ଏଟା କାଲି ଅନା ହେଇଥିଲା ମିଠା, ତ ଛୁଆମାନେ ଏଇଟା ରାତିରେ କାଢ଼ିକିରି ଖାଇଛନ୍ ଆଉ ବାହାରେ ଏକା ଥୁଇ ଦେଇଛନ୍। ଆଉ ଇଆଡ଼େ ମା ଏଇଟା ପୂଜା କରିଦଉଛନ୍। ପୂଜାଟା କରିଦେସି, ତାହେରୁ ବାହାରମି ବଏଲେ। ସିଆଡ଼େ ମା ପୂଜା କରୁଛନ୍, ଇଆଡ଼େ କୁବି ବି ହେଇଗଲାନ। ତ ସବୁ ପ୍ୟାକିଂ ସେକିଂ ସରଲାନ, ସବୁ ଖାନା ପିନା ବି। ଆଉ ଇନେ ଦେଖୁନ୍, ଆଉ ଏଟା ଦାଦା ବି ଆସ୍ଲେନ ଛାଡ଼ି ନେବାର୍ ଲାଗି। ତ ଇନେ ଏଇଟା ଚା ଟିକେ ଟିକେ ପିଉଛୁଁ ସମସ୍ତେ। ଆଉ ଏଟା ମା ଫୋନ୍ କରିଥିଲେ ମାଉସୀଙ୍କୁ, ଯାର୍ ସାଙ୍ଗେ ଯାଉଛନ୍, ମା ବାହାରିଲେନ କିନି ବୋଲିକିରି। ତାକର୍ ବେଡ଼ିଂ ବି ସବୁ ଦେଖୁନ୍ ଇନେ ରେଡ଼ି ଇଟା। ଆଉ ସକାଲ ସକାଲ ବୋଇଲେ ପାହାନ୍ତିଆ ଟାଇମ୍ ଇଟା, 5, ହଁ, 5, 5:10 ହେନ୍ତା ହେଇଥିଲାନ। ତ ଏନେ ବାହାରି ପଡ଼ଲେନ ସମସ୍ତେ। ଆଉ ଚାଲୁନ୍, ଆମେ ବି ବାଟ୍ ତକ୍ ଯିମା। ଥଣ୍ଡା ତ ଜୋର୍ ହଉଥିଲା, ଇଟା ଟିକେ କମିଛେ। ମା ଗଲା ଟାଇମ୍ରେ ବହୁତ ଥଣ୍ଡା ହଉଥିଲା ପୁରା। ତ ଏନେ ଦେଖୁନ୍, ଇଟା ଗଲି ପୁରା ଖାଲି। ଦାଦା ଆଗେ ଆଗେ ଅଛନ୍ ଆଉ ନିଜେ ପଛେ, ଆଉ ମା ଇଟା ପୁରା ଲାଷ୍ଟରେ ଯାଉଛନ୍। ତ ଆମର୍ ଗଲିକେ ତ ଗାଡ଼ି ଟିକେ ନାଇଁ ଆସେ, ତ ହେଥିଲାଗି ଇଟା ଗଲି ବାହାରକେ ଯିବେ। ଆଉ ଇଟା ଦେଖୁନ୍, ଇଟା ମୋର୍ ପୁଅ ଏ, ବୋଇଲେ ମୋର୍ ମାମୁର୍ ନାତି। ଇଟା ମୋର୍ ମାମୁର୍ ଝିଅ, ବଡ଼୍ ଝିଅ, ଆଗରୁ ବି ଦେଖିଛନ୍ ବ୍ଲଗ୍ରେ। ତ ତାର୍ ବଡ଼୍ ପୁଅ ଇଟା। ଆଉ ଦୁଇ ମା ପୁଅ ଇଟା ଆସିଥିଲେ ବୁଲି ଘରକେ। ଆଉ ଇନେ ଆମର୍ ପରୀ ଇଟା ଆନିଥିଲା କରମଙ୍ଗା। ତାର୍ ତ ଫ୍ରୁଟ୍ସ ବହୁତ ସଉକି, ଯାହା ବି ହଉ। ତ ଏନେ ତାର୍ ମାଉସୀ ସାଙ୍ଗେ ଇଟା କାଟିକିରି ଚାଲିଛେ ଖାନା ପିନା। ଆଉ ଟିଙ୍କୁଡ଼ୁ ଯେ ଇନେ ଚାଲିଥିଲା ତାର୍ ଗପସପ, ଆଉ ତାର୍ କଥା ଏତ୍କି ମଜା ଲାଗ୍ସି ନେ କହନ, ପୁରା ଛୁଆ ଦିନୁ ଏକା ବହୁତ ମଜା ଲାଗ୍ସି ତାର୍ କଥା। ଆଉ ଇନେ ଆମେ ଦୁଇ ଭଉଣୀ ମିଶିକିରି କଥାବାର୍ତ୍ତା ହଉଥିଲୁ। ଆଉ ଟିଙ୍କୁଡ଼ୁର୍ କଥା ଟିକେ ଶୁନୁନ୍। ଇନେ ଚାଲିଥିଲା ଇଟା ତାର୍ କଥାବାର୍ତ୍ତା। ଆଉ ଏନେ ମୋବାଇଲଟେ ପାଇଗଲା ହେଲ୍ କି ନାଇଁ କହୁନ, ତାର୍ ମାର୍ ଫୋନ୍ ଇଟା ଧରିକିରି ଚାଲିଛେ, ତାର୍ ଫୋନ୍ରେ ଗୀତ ଶୁନବାରଟା। ଆରେ ବାଃ! ଆଉ ଫ୍ରେଣ୍ଡସ୍, ଇଟା ଆଗରଟା ଥିଲା, ମା ଯିବାର ଆଗରୁ ଏକା ଇ ଭିଡ଼ିଓଟା। ତ ବହୁତ ଦିନ ଠାନୁ ଯେନ୍ ଜିନିଷ୍କେ ମୁଇଁ ଅଟକିଥିଲି, ସେଟା ଆସ୍ଲା ଏଟା। ତ ମତେ ଏତ୍କି ଖୁସ୍ ଲାଗିଥିଲା ଯେ ନାଇଁ କହୁନ ଇ ଦିନଟା। ଆଉ କାଣା କାଣା ଦେଖିକି ତ ଜାନି ପାରୁଥିବେ, ମୁଇଁ ଫିର୍ କହୁଛେଁ। ତ ଯେନ୍ ଜିନିଷ୍କେ ଅଟକିଥିବେ ଆଉ ଯେନ୍ ଜିନିଷ୍ ଦରକାର୍ ଥିବା ଆଉ ସେଟା ଘରକେ ଆସ୍ଲେ ବହୁତ ଖୁସ୍ ଲାଗ୍ସି। ମତେ ହେଦିନ ହେନ୍ତା ଲାଗିଥିଲା। ଆଉ ତାର୍ ସାଙ୍ଗେ ଏଇଟା ଥିଲା ଗୋଟେ ବାଉଲ୍ ସେଟ୍ଟେ। ଆମର୍ ଘର୍ ଯେନ୍ତା ହେଇଛେ ନାଇଁ କହୁନ। ଆଉ ଏଟା ଦେଖୁନ୍, ମାଇକ୍ରୋୱେଭ୍ଟେ ଏଟା ଆନବାର୍ ଥିଲା ଏକା। ତ ବହୁତ ଦିନ ହେଲା, ବରସ୍ ପେଲେ ବି ଚଲବା ବୋଲୁନ୍ ତ, ଦିନ ତ ନାଇଁ। ବହୁତ ଦିନୁ ଇଚ୍ଛା ଥିଲା, ଆଜି ଆସ୍ଲା। ଆଉ ଟିକେ ସେଟିଂ ସାଟିଂ ଚେଞ୍ଜ କର୍ମା। ଆଉ କାଣା କି ଆମର୍ ରନ୍ଧା ରୁନ୍ଧିଟା ପ୍ରାୟ ସକାଲୁ ହେସି 8 ବଜେ ତକ୍, ଆଉ ଆମକୁ ଖାଇଲା ବେଲକେ ପୁରା ଦିନର୍ 3, ତ ଗରମ କରବାର୍ ଲାଗି ପଡ଼୍ସି। ଆଜି ଦେଖୁଛି ମୁଇଁ ଇଡଲି କେନ୍ତା ଗରମ କରିଥିଲି ଯେ, ବାନାନା ଚିପ୍ସ। ଆଉ ଏଟା ଦେଖୁନ୍, ଇଡଲି କରିଥିଲି, ତ ଇଡଲି ଥଣ୍ଡା ହେଇଗଲେ ବି ନାଇଁ ଭଲ୍ ଲାଗେ। ମୋର୍ ଝିଅକେ ସବୁ ଗରମ ଗରମ ଦରକାର। ଏଇଟା ମୁଇଁ କେନ୍ତି ଗରମ କରିଥିଲି। ଅବସ୍ଥା ଦେଖ। ଚାଲିଛି, ସେ ବାଘ କରି ନେଇଛ। ଟାଇମ୍ ଲାଗୁଛେ ହୋ ଛୁଆମାନଙ୍କୁ। ଆଉ ଏଟା ଗ୍ଲାସ୍ର ବାଉଲ୍ ଦୁଇଟା ଥିଲା ତାର୍ ସାଙ୍ଗେ ଏକା, ମାନେ ଗିଫ୍ଟ ହିସାବେ। ଏଟା ସନ୍ଧ୍ୟା ଟାଇମ୍ ହେଲାନ, ଆଉ ଏଟା ମୁଢ଼ି ପାଗ କରିଥିଲି, ଭୁଜା ପାଗ, ତ ସେନେ ସେଟା ଅଛି। ଆଉ ଏଟା ଦେଖୁନ୍, କଟନ୍ ଶାଢ଼ୀ, ଆଉ ସିନ୍ଥେଟିକ୍ ଶାଢ଼ୀ ମାନେ ପିନ୍ଧବାର୍ ଲାଗି ହେତ୍କି ନାଇଁ ଭଲ୍ ଲାଗ୍ବାନ ଏବେ, ତ ଏଟା କଟନ୍ ଶାଢ଼ୀ ଆଣି ଯାଇଥିଲି। ଆଉ କେନ୍ତା ଲାଗୁଛେ କହେବେ, ମୁଇଁ ଦେଖଉଛେ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ଶାଢ଼ୀ ତିନିଟା, ଆଉ କଟନ୍ ଏ ତିନିଟା ଯାକ, ଡେଲି ୟୁଜ୍ ଲାଗି ଏକା। ଆଉ ଟିକେ ଏନ୍ତା କଲର୍ ମାନେ ଏକା ଭଲ୍ ଲାଗ୍ସି। ଆଉ ଯିବେ ପହଲା ନଜରରେ ଏକା ଯେନ୍ଟା ଭଲ୍ ଲାଗ୍ସି ଶାଢ଼ୀଟା, ସେଟା ହିଁ ଭଲ୍ ଲାଗ୍ସି, ବାକି ଯେନ୍ଟା ଦେଖୁନ୍ ଆଉ ପସନ୍ଦ ନାଇଁ ଲାଗିନ। ଆଉ ବ୍ଲାକ୍ କଲର୍ଟା ମତେ ସବୁଥିରୁ ବେଶୀ ଭଲ୍ ଲାଗ୍ସି ଶାଢ଼ୀମାନଙ୍କର ଭିତରେ। ଆଉ କାହିଁ ତ ଯିବାର ଏବାର ନାଇଁ, ଘରେ ତ ଅଛୁଁ, ତ ଘରେ କଟନ୍ ଶାଢ଼ୀଟା ଏକା କମ୍ଫର୍ଟ ଲାଗ୍ସି ପିନ୍ଧବାର୍ ଲାଗି, ତ ହେଥିଲାଗି କଟନ୍ ଶାଢ଼ୀ ଧରି ଆସ୍ଲି। ତ ଏନେ ଦେଖୁନ୍, ଟ୍ୟୁସନ୍ ଥିଲା ଦିନର୍ ବେଲା ଏଟା, ତ ଏଟା ଆନିଛେ ଫ୍ରୁଟ୍ସ। ଆଉ ତାର୍ ଚାଲିଥିସି ନ, ସେ ବାହାରକେ ଗଲା ତ ଆଉ କିଛି ନାଇଁ ଆନେ, ଫ୍ରୁଟ୍ସ ଟିକେ ନିହାତି ଆନବା। ଟିକେ ଟିକେ ଆନବା ନ, ସବୁ ଭେରାଇଟିର ଆନିଥିବା। ଆଉ ଯେନ୍ ଦିନ ଫ୍ରୁଟ୍ସ ଆନଲା, ସେ ଆଉ ଟିଫିନ୍ରେ କିଛି ନାଇଁ ଖାଏନ। ଆଉ ଏଟା ଦହିବଡ଼ା ଆଲୁଦମ୍ ଆନି ଦେଇଥିଲା ମୋର୍ ଲାଗି। ତ ଏନେ ସାଙ୍ଗେ ସାଙ୍ଗେ ଦେଖୁନ୍, ଏଟା କାଟି ପକାଲାନ। ଆଉ ତାର୍ ମାଉସୀ ଯେନ୍ ଆସିଥିଲା କହୁଥିଲି, ଏଟା ସେ ଦିନର ଏକା। ତ ଏନେ ଏଟା କାଟିଛି। ଆଉ ଫ୍ରେଣ୍ଡସ୍, ଇଟା ଥିଲା ରାତି ଟାଇମ୍, ଆଉ ରାତିରେ ଏଇଟା 10 ପାଖାପାଖି ହେଇଥିଲାନ। ଆଉ ଆସ୍ଲା ଟ୍ୟୁସନ୍ରୁ, ଆଉ ଆସିକିରି ଏଇଟା ମୋର୍ ସାଙ୍ଗେ ଖେଚଡ଼୍ ହଉଥିଲା ଟିକେ। ତ ଏଟା ତରବୁଜଟେ ଆନିଥିଲେ ଦୁଇ ବାପ୍ ଛୁଆ, ଆଉ ଯେତେବେଲେ ଇଚ୍ଛା ତାଙ୍କର୍ କଟାକୁଟି ସେତ୍କି ବେଲକେ ଚାଲ୍ସି, ଖାନା ପିନା ବି ସେତେବେଲେ ଏକା। ତ ସିଆଡ଼େ ସେ ଗୁଟେ କାଣା କାଟୁଛେ, ଇଆଡ଼େ ତାର୍ ବାପା କାଟୁଥିଲେ ତରବୁଜ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଆଜିର ବ୍ଲଗ୍ କେନ୍ତା ଲାଗଲା ଆଉ ମୋର୍ ଶାଢ଼ୀ କେନ୍ତା ଲାଗଲା, କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା ଲାଇକ୍ କରବେ, ଆଉ ଯଦି ହେଇପାରୁଛେ ତ ହ୍ୱାଟ୍ସଆପ୍ରେ, ଫେସବୁକ୍ରେ ସେୟାର ବି କରବେ। କମେଣ୍ଟରେ କହେବେ, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ତ ଏନେ ଦେଖୁନ୍, ତାର୍ ପାଗ ରାଗ କରମଙ୍ଗାରେ ଏଇଟା ଲୁଣ ମିର୍ଚା ସାନିକିରି, କାହା କାହାକେ ପସନ୍ଦ କହେବେ କରମଙ୍ଗା, ଆସୁନ୍ ଖାଏମା। ତ ରହଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି କିଛି ସଜେସନ୍ ଅଛେ ଭିଡ଼ିଓରେ ସେଟା ବି ଦେବେ। ରହଲି ଫ୍ରେଣ୍ଡସ୍, ବାଏ।